କଥା ଗୁଟେ କହୁଛେଁ, ଧ୍ୟାନ ସେ ଶୁନ। କେତେ ଲୋକକେ ଖରାପ୍ ବି ଲାଗିପାରେ ଆର୍ କେତେ ଲୋକକେ ଭଲ୍ ବି ଲାଗିପାରେ। ମୁଇଁ ଆଜି ଯାଇଥିନି ବଜାର୍। ମୋର୍ ସାମାନ୍ ମାନେ ସବୁ କିଣିକରି ମୁଇଁ ଫିର୍ଲା ବେଲେ ମୋର୍ ସାଙ୍ଗ୍ ଗୁଟେ ମୋକେ ଭେଟି ଯାଏସି। ମୋର୍ ଲଗେ ପଏସା ନି ନା ଗା, କେତେ ଟଙ୍କାଟେ ଦେଇଥା ବୋଲିକରି ମୋକେ ଡାଇରେକ୍ଟ କହେସି ଯେ ମୋର୍ ଲଗେ ପଏସା ସରି ଯାଇଥିସି ନା। ବେଲେ କେଁ ଆଜି କି ବଜାରର ସାମାନ୍ ମୁଇଁ ସବୁ କିଣି ଦେଇଥିସି ନା। ମୋର୍ ପକେଟ୍ରେ, ପର୍ସରେ ଖାଲି 50 ଟଙ୍କା ଗୁଟେ, ସେ ଫାଟ୍ଲାଟା ଗୁଟେ ଥିଲା। ଯେ ମୋର୍ ସାଙ୍ଗକେ ମୁଇଁ ଦେଖେଇ ଦେସି, ମୋର୍ ଲଗେ ଖାଲି ଫଟା ନୋଟ୍ ଗୁଟେ ଅଛେ ନା, ଆର୍ ମୋର୍ ଲଗେ ପଏସା ନି ନା ବୋଲିକରି। ଯେ ମୋର୍ ସାଙ୍ଗ୍ କାଣା କହେସି, କହିଦେମି ତମକେ। ଇ ଫଟା ନୋଟ୍ ବି ଦେ ନା, ମୁଇଁ ଗୁଟେ ଲଗେ ଚଲାମି ନା। ଗୁଟେ ଦୁକାନ୍ ବାଲା ପୁରା ନି ଦେଖିକରି ପଏସାକେ ଏନ୍ତି ରଖିଦେସି ନା, ଆର୍ ସାମାନ୍ ଦେଇଦେସି ବଏଲା। ଯେ ମୁଇଁ ଗୁଟେ କଥା କହୁଛେଁ, ସେ ଦୁକାନ୍ ବାଲା ଗୁଟେ ଲୋକକେ ବିଶ୍ୱାସ୍ କରି କରି ନି ଦେଖିକରି ରଖିଦଉଛେ। ତମେ ଇଟା ନି ସେ ଯେ ତମେ ତାହାକେ ଫଟା ନୋଟ୍ ଦେଇକରି ତାର୍ନୁ ସାମାନ୍ ନି ଗଲ ନା ବୋଲିକରି ତମେ ଚାଲାକ୍ ହେଇଗଲ ବୋଲିକରି। ବିଚରା ମେହନତ୍ କରି କରି ତମକେ ତ ସେଇ ଫଟା ସାମାନ୍ ନି ଦେବାର୍ କି ଖରାପ୍ ସାମାନ୍ ନି ଦେବାର୍, ତମକେ ଭଲ୍ ସାମାନ୍ ଦଉଛେ, ହେଲେ ତମେ କେଁ ଯେ ତାହାକେ ଫଟା ନୋଟ୍ ଦେବ? ମୋର୍ କହବାର୍ କଥା ଇଟା ଯେ ତମେ କାହାରିକେ ବି ଫଟା ନୋଟ୍ ନେଇ ଦିଅ। ସେ ବି ବିଚରା ମେହନତ୍ କରି କରି ତାର୍ ପଏସା ଦେଇକରି ସେ ସାମାନ୍ ଆନୁଛେ ଆରୁ ତମର୍ ଲଗେ ସେଲ୍ କରୁଛେ। କାହାରିକେ ବି ଫଟା ନୋଟ୍ ନେଇ ଦିଅ ପ୍ଲିଜ୍, ଦୟା କରୁଛେଁ।